ଆକ୍ସନ ମୁଡ୍ ଥି ଏଖେନ୍ ସୁନ୍ଦରଗଡ଼ ଅବକାରୀ ବିଭାଗ। ଜିଲ୍ଲାର ବହୁତଟେ ଜାଗାନେ ବେଆଇନ ଭାବେ ଦେଶୀ ମଦ ଆଉର୍ ବିଦେଶୀ ମଦ ବିକ୍ରି ହେଉଥିବା ନେଇକରି ବହୁତ ଦିନୁ ଅଭିଯୋଗ ହେଇ ଆସୁଥିଲା। ଏନ୍ତା କରି କି ଜଙ୍ଗଲ ଭିତରେ ଦେଶୀ ମଦ ରାନ୍ଧୁଛନ୍, ଆଉର୍ ଯେନ୍ ଦଲାଲ ମାନେ ରାନ୍ଧୁଛନ୍ ଆଉର୍ ମାଫିଆ ମାନେ ରାନ୍ଧୁଛନ୍, ସେମାନେ ବିଭିନ୍ନ ସ୍ଥାନେ ତାକେ ବିକ୍ରି କରିକିରି ମାଲେମାଲ ହେଉଥିବାର ନେଇକରି ବି ଖବର ଆସୁଥିଲା। ଆଉର୍ ଇ ଖବର ଆସଲା ପରେ ଆଜି ହେମଗିର ବ୍ଲକର ବିହାଜୋର ଜଙ୍ଗଲ ଭିତରେ ଅବକାରୀ ବିଭାଗ ଆଉର୍ ପୋଲିସ ବିଭାଗ ପକ୍ଷରୁ ମିଳିତ ଭାବେ ଚଢ଼ାଉ ହୋଇଥିଲା। ଆଉର୍ ଯେନ୍ ଚଢ଼ାଉନେ 6700 କେଜି ପୋଚ୍ ଆଉର୍ 580 ଲିଟର ମଦକେ ବି ଜବତ କରିଛେ ଅବକାରୀ ବିଭାଗ ଆଉର୍ ପୋଲିସ ବିଭାଗ। ଆଉ ସବୁଠାନୁ ବଡ଼ କଥା ହଉଛେ, ଜଙ୍ଗଲ ଭିତରେ ବହୁତ ଦିନ ଧରି ଚାଲି ଆସିଥିଲା ଇ ବେପାର। ଆଉ ସେ ଜଙ୍ଗଲ ଭିତରେ ଗାଢ଼ା କରିକିରି ଡ୍ରମ୍ ଭିତରେ ସେ ମହୁଲ ପୋଚ୍ ବି ସେମାନେ ରଖିକିରି ତାଙ୍କର କାରବାର ଚଲେଇ ଆସୁଥିଲେ। କିନ୍ତୁ ଚଢ଼ାଉ ସମୟରେ ସେନେ ଯେନ୍ କର୍ମଚାରୀମାନେ ଥିଲେ, ସେମାନେ ଦୌଡ଼ିକିରି ପଲେଇ ଯାଇଥିଲେ। କିନ୍ତୁ ବର୍ତ୍ତମାନ ଆକ୍ସନ ମୁଡ୍‌ରେ ଯେତେବେଳେ ଅବକାରୀ ବିଭାଗ ଆଉର୍ ପୋଲିସ ବିଭାଗ ଆସିଛେ, ଇ ଯେନ୍ ମଦ ବେଆଇନ ଭାବେ ରାନ୍ଧୁଛନ୍, ସେ ମାଫିଆମାନଙ୍କର ଭିତରେ ଗୁଟେ ଡର ଢୁକିଛେ। ସୁନ୍ଦରଗଡ଼ରୁ ଦେବବ୍ରତ ଜେନା, ଓଟିଭି, ଫିଦିନ।